ନମସ୍କାର, ଜୟ ମା ସମଲେଇ। ଆଜିକା ଦେଖୁନ୍, ଏଇଟା ଫେର୍ ଗୋଟେ ଭିଡିଓ ବନଉଛୁଁ। ଆଜିକା ଖାଲି ବେଡସିଟ୍ ର ଭିଡିଓ ବନାମା। ଏଇଟା ସିଙ୍ଗଲ ସାଇଜ ର ବେଡସିଟ୍, ଡବଲ ବି ଅଛି, କିଙ୍ଗ ସାଇଜ ର ବି ଅଛି, ଆଉ ପିଲୋ କଭର ବାଲା ବି ବେଡସିଟ୍ ଅଛି। ଇକଦରଟା ବେଡସିଟ୍ ମାନେ ନାଇଁ ସେ ସବୁ। ଏଇଟା ଆମର ପିଓର ସମ୍ବଲପୁରୀଟା, ହାତ ବୁନାଟା। ଆଉ ଗୋଟେ ଫୁଲ, ଏ ଦେଖୁନ୍, ସିଙ୍ଗଲ ସାଇଜ ରଟା ବହୁତ ଭଲ ଲାଗୁଛେ, ସିଙ୍ଗଲ ସାଇଜ ର ବି। ଦେଖୁନ୍, ଏନ୍ତା ରହେବା ଡିଜାଇନ, ବହୁତ ଭଲ ଅଛି। ଆଉ ତାର ଏଇଟା ସାଇଡ ସାଇଡ ରେ ମେରୁନ୍ କଲର ଅଛି, ଭଲ ଲାଗୁଛେ ବହୁତ। ସିଙ୍ଗଲ ସାଇଜ ରୁ ଷ୍ଟାର୍ଟ କର୍ମା, କିଙ୍ଗ ସାଇଜ ବି ଦେଖାମା। ନାଇଁ, 2150 ବାଲା। ହଁ, ଏଇଟା ଦେଖୁନ୍, ସବୁ 2150 ବାଲା। ଇଟା ଗୋଟେ ଗ୍ରେଟା ଗୋଟେ ବହୁତ ଭଲ ଲାଗୁଛେ। ଇତାର ପ୍ରାଇସ୍ ଅଛି ଦେଖିଦିଅନ୍ତୁ ତ, ଏଇଟା ବହୁତ ଭଲ ଲାଗୁଛେ ଦେଖି। ଦେଖୁନ୍, ଆଉ ଗୋଟେ ଫୋଲ୍ଡ ଖୋଲିଦିଏ। ହଁ, 2150 ବାଲା ଏଇଟା ବି। ଦେଖୁନ୍, ଏଇଟା ଭିଡିଓ କଲ୍ କଲେ ଭଲସେ ଖୁଲି ହେସି। ଏଇଟା 2250। 2250 କେ। ଦେଖ, ପୁରା ବଡ ସପ୍ତା ବି ଅଛେ, ଧଡ଼ିରେ ଫୁଲ ବି ଅଛେ। ଏଇଟା ହେଥିର୍ ଲାଗି ବେଶୀ ଦାମ ଅଛେ ଟିକେ। ବେଶୀ ନା, ଖାଲି 100 ଟଙ୍କା ଏକ୍ସଟ୍ରା ଅଛେ। ପୁରା ବହୁତ ଭଲ ଲାଗୁଛେ। ଆଉ ଯେନ୍ଟା ପସନ୍ଦ ଲାଗୁଛେ, ସ୍କ୍ରିନସଟ୍ ଘିଚିରେ ପଠାବେ, ଆମେ ତାଙ୍କୁ ଭିଡିଓ କରି ବି ଦେଖେଇଦେମା। ନମ୍ବର ଭିଡିଓର ତଲେ ବି ବାହାରୁଛି, ଆଉ ଡିସ୍କ୍ରିପସନ ରେ ବି ନମ୍ବର ଦିଆ ହେଇଛି, ଦେଖିବେ। ଦୁଇଟା ହ୍ୱାଟ୍ସଆପ୍ ନମ୍ବର। ଏଇଟା ସେ ଡିଜାଇନ ର, ଏଇଟା ପୁରା ନା ଖୋଲ। ହେ, ସେ ଡିଜାଇନ ର, ଏଇଟା ଟିକେ କଲର ଅଲଗା ଅଛି। ଦେଖୁନ୍, ଫାର୍ଷ୍ଟ ଏଇ ଡିଜାଇନ ଦେଖା ହେଇଛି ବି, ଏଇଟା ବି 2150 ବାଲା। ସାଇଡ୍ କରିଦେ ସେଟା। ଓହୋ। ଏଇଟା ଦେଖୁନ୍, ସବୁ ସିଙ୍ଗଲ ସାଇଜ ର ଏବେ ଦେଖା ହଉଛି। ଏଇଟା ଫେରା ବାଲାଟା। କେତେଟା? ଏଇଟା 2250 ବାଲା। ଏଥିରେ ଦେଖୁନ୍, ଛୋଟ ଛୋଟ ସପ୍ତା ଅଛି। ଆଉ ଫେରା ଫେରି ଅଛି। ବହୁତ ଭଲ ଲାଗୁଛେ। ନାଇଁ, ପୁରା ମଝି ସାରା ଏନ୍ତା ଛୋଟ ସପ୍ତା ରହେବା। ହେତେ ଏଥିରେ ବି ଜଣା ପଡୁଛି ଡିଜାଇନ ଟା। ଯେନ୍ ଡିଜାଇନ ଜଣା ପଡିଲା, ପୁରା ଖୁଲେ କର। ଏଇଟା ହେ ସେମ୍ ଡିଜାଇନ ରହେବା, ମାନେ ଧଡ଼ିରେ ଏନ୍ତା ଛୋଟ ଛୋଟ ଚେକ୍ ଟାଇପ ରହେବା, ଆଉ ବଡି ସାରା ଏନ୍ତା ଛୋଟ ସପ୍ତା ରହେବା। 45 20 ଟାଇପ ର ଦିଶୁଛି, ବହୁତ ଭଲ ଲାଗୁଛି ଏଇଟା। ଓହୋ, ଦେଖୁନ୍, ଏଇଟା 2250 ବାଲା। ହଁ, ଏଇଟା ସେ ପାଞ୍ଚ କୋଠି ବାଇ ଡିଜାଇନ କରାହେଇଛି। ଦେଖୁନ୍, ବହୁତ ସୁନ୍ଦର ଲାଗୁଛି। ଏ କମ୍ବିନେସନ ରେ ଶାଢୀ ନାଇଁ ଆସିଥିବା, ପହଲା ବେଡସିଟ୍ ପଲେଇଛି। କିଙ୍ଗ ସାଇଜ ରେ ପିଲୋ କଭର ବାଲା ବି ଅଛେ। ହଁ, ଏଇଟା ଦେଖା ହେଇଛି, ଏଇ ଦୁଇଟା ଦେଖା ହେଇଛି, ରିପିଟ ଏଇଟା। ଡବଲ ପିସ୍ ଆସିଛି, ଦେଖୁନ୍। ଅନବକ୍ସିଂ କରି ନା ପାରଲୁ ଏଇଟା ମାନେ। ଏଇଟା କିଙ୍ଗ ସାଇଜ ଟା। ହେ ଡିଜାଇନ ହେ ବୋଧେ, ଯେନ୍ ସିଙ୍ଗଲ ସାଇଜ ଦେଖାଲା। ହେ ସେମ୍ ଡିଜାଇନ ହେ। ହେନ୍ତା ରହେବା। ଆଉ ଗୁଟେ ଫୋଲ୍ଡ ଖୋଲିଦେ। ଡିଜାଇନ ମାନେ କାଣା ଅଛି କି ବହୁତ ବଡ ବଡ ଏଇଟା ଅଛି କି ନି, କିଙ୍ଗ ସାଇଜ ବାଲା, ଆପଣ ତ ଇମାଜିନ କରିପାରୁଥିବେ। ହେଡେ ବଡ ଭିଡିଓରେ ଆସି ନାଇଁ ପାରେ। ହେଥିରେ ଭିଡିଓ କଲ୍ କଲେ କି ଫଟୋରେ ବି ଆସି ନାଇଁ ପାରେ ହେଟା। ହେଲେ ଭିଡିଓ କଲ୍ କଲେ ପୁରା ଗୋଟା ଆମେ ଦେଖେଇଦେମା ଖୋଲିକରି। ଏଇଟା ଆମର ଅଛି 3500, 3500 ବାଲା କିଙ୍ଗ ସାଇଜ ଏଇଟା। କିଙ୍ଗ ସାଇଜ 3500 ରେ। ଏଇଟା 45 ବାଲା, 45 ବାଲା ଏଇଟା। ଏଇଟା ରିପିଟ ଅଛି ନା ଡବଲ ଅଛି ଏଇଟା? ହଁ, ଡବଲ ଅଛି। ଏଇଟା ବି ଡବଲ ଆସିଛି, ଦେଖୁନ୍, ବହୁତ ସୁନ୍ଦର ଲାଗୁଛି। ଏଇଟା 45 ବାଲା। ଆପଣ ଦେଖିକି ଜାନି ପାରୁଥିବେ କେତେ ସପ୍ତା ଅଛି ବଡିରେ। ଇଏ ସପ୍ତା, ଯେତେ ସପ୍ତା ଥିବା, ଯେନ୍ତା କାମ ଥିବା, ହେନ୍ତା ହିସାବରେ ପ୍ରାଇସ୍ ବି ବଢୁଛି। ପୁରା ବହୁତ ସୁନ୍ଦର ଲାଗୁଛି, ଦେଖୁନ୍। ଏଟା ପୁରା ମଝିରେ ବଡ଼ ଗୋଲଟେ ରହେବା, ସର୍କଲ ଟାଇପର। ଏ ସର୍କଲ ହିଁ ଗୋଲ ରହେବା। ଆଉ ମାଛ ମାଛ ବାଇ ଡିଜାଇନ ଅଛି ସବଟାରେ ଫେରେ। ଏଟା ଦେଖ। ହେ ଗୁଟେ ହେ ସେମ୍ ପିସ୍ ହେ ଏଟା ବି। ଏଟା ହେ ସେମ୍ ପିସ୍ ଟା। ଏଟା ଗୋଟେ ବିଚିତ୍ରାପୁରୀ। ଏଟା ଦେଖୁନ୍, ପର୍ପଲ କଲର ବିଚିତ୍ରାପୁରୀ। ପର୍ପଲ କଲର ବିଚିତ୍ରାପୁରୀ ଶାଢ଼ୀ ଦେଖିଛନ୍ କହେବେ। ଏଟା ବେଡସିଟ୍ ଦେଖୁନ୍, ବହୁତ ସୁନ୍ଦର ଲାଗୁଛେ ବେଡସିଟ୍ ଟା, ପୁରା ଗର୍ଜିୟସ୍ ଲାଗୁଛେ। ମା ଡିସଚାର୍ଜ ନାଇଁ ପାଇବାର ତାର, କାଲିକା ଡିସଚାର୍ଜ ପାଇବେ। ଓହୋ, ଦେଖୁନ୍, ପୁରା ବିଚିତ୍ରାପୁରୀରେ ବହୁତ ବହୁତ ସୁନ୍ଦର ଲାଗୁଛେ। ଏତାର କେତେଟା ଲାଇନ ରହେବା ଟିକେ ଦେଖି ଦେଖ ତ ବାବୁ। ମାନେ ଏନ୍ତା ଗୁଟେ ଷ୍ଟ୍ରେଟ୍ ଲାଇନରେ କେତେଟା ରହେବା ଯେ? ଚାରଟା ବୋଧେ, ଚାରଟା ଲାଇନ ରହେବା ଆଜ୍ଞା। ଇ ସାଇଡରେ ଏବେ ଦେଖୁନ୍ ଯୁଡ଼େ ଲାଇନ ଦିଶୁଛେ, ଆଉ ସେ ସାଇଡରେ ଆଉ ଯୁଡ଼େ ରହେବା। ଯୁଡ଼େ କି ଏନ୍ତା ତିନିଟା, ହଁ, ଯୁଡ଼େ ହିଁ ଅଛେ ବୋଧେ। ଯୁଡ଼େ ରହେବା। ବହୁତ ଭଲ ଲାଗୁଛେ। ଏ ବିଚିତ୍ରାପୁରୀ 3700 ବାଲା ଦେଖୁନ୍। ମୁଇଁ କହିଦେଇଛେଁ ଆଉ ଥରେ ପ୍ରାଇସ୍ ମାନେ। ଇଟା ଆମର ଅଛେ 4500। ଇଟା ଅଛେ 3700 ବାଲା ବିଚିତ୍ରାପୁରୀଟା, 3700। ଆଉ ଇଟା ଫେର୍ ଗୁଟେ 45 ବାଲା, 4500 ବାଲା। ହଁ, ଟିକେ ଅଲଗା ଅଛେ। ଏଥିରେ କୋଣାର୍କ ଚକ ଅଛେ। ମଝିରେ କୋଣାର୍କ ଚକ ଅଛେ, ଦେଖୁନ୍। ବଡ ଚକଟେ ରହେବା, ପୁରା ବହୁତ ସୁନ୍ଦର ଲାଗ୍ସି ସବଟାରେ। ସାଇଡ୍ ସାଇଡରେ ମାଛର ସବଟା ଦେଖୁନ୍, ସବଟା ବାଲା ମାଛ। ବହୁତ ପୁରା ଏଟା ଖୁଲଲେ ପୁରା ଗର୍ଜିୟସ୍ ଲାଗ୍ସି। ଯାହାକେ ଭିଡିଓ କଲ୍ କରବାର ଅଛି, କରି ପକାବେ, ଆମେ ଭିଡିଓ କଲ୍ରେ ଦେଖେଇଦେମା ପୁରା ଖୁଲିକରି। ହେ ୟେଲୋଟା, ୟେଲୋ ଗ୍ରୀନ କମ୍ବିନେସନ, ଏଟା 4500 ବାଲା। ଏଟା ବି, ଏଟା କେତେ ବାଲା? ଏଟା 3500। ଏଟା ବି 3500 ବାଲା। ହାତୀ ଦେଖୁନ୍, ମାନେ ଏଇ ହାତୀଟା ବଡି ସାରା ରହେବା। ଷ୍ଟ୍ରେଟ୍ ଗୁଟେ ରୋରେ ବୋଧେ, ରୋ ହିସାବରେ ଅଛି। ଆର ସାଇଡ୍ କରିଦେ ବାବୁ। ଦେଖୁନ୍, ବକ୍ସ ଅଛି। ମଝିରେ ଏଟା ହାତୀ ମାନେ ରହିବେ, ଓ ସାଇଡରେ ପ୍ଲେନ୍ ରହିବା। ପୋର୍ଟ୍ରେଟ ଟାଇପର ଅଛି। ମାନେ ଫ୍ରେମ ବି ଅଛି ତାର। ଏଟା ଦେଖୁନ୍, ତାର ଫ୍ରେମରେ ଯାଇଛି। ଏଟା ଫ୍ରେମରେ ଅଛି ଆଉ ବଡି ସାରା ଏନ୍ତା ଛୋଟ ହାତୀ ମାନେ ରହିବେ। ବହୁତ ସୁନ୍ଦର ଲାଗୁଛେ। ଭିଡିଓ କେନ୍ତା ଲାଗୁଛେ କମେଣ୍ଟରେ କହିବେ। ଆଜିର ବେଡସିଟ୍ ଭିଡିଓ କେନ୍ତା ଲାଗୁଛେ କହିବେ। ସବସ୍କ୍ରାଇବ କରିବେ। ଚ୍ୟାନେଲକେ ସବସ୍କ୍ରାଇବ, ସେୟାର କରିଦେବେ। ଓହୋ, ଇଟା କାଣା? ଇଟା 4500 ବାଲା ନା? ଆର ସାଇଡ୍ କରିଦେବା, ପିଲୋ କଭର ବାଲା ଏବେ ଲାଗୁଛେ। ନାଇଁ ସେ। ଓ ନାଇଁ, ସେଇଟା ଗୋଟେ ଦେଖୁନ୍, ପର୍ପଲ କଲରରେ। ଇଟା ବି ହେ କୋଣାର୍କ ଚକ ଟାଇପର ଅଛେ। ଗୋଟେ ସର୍କଲ ଚକ ରହେବା। ଆଉ ଗୋଟେ ଫୋଲ୍ଡ ଖୋଲିଦେବା। ଧଡ଼ିରେ ତାର ଫ୍ରେମ, ଏଥିରେ ବି ଫ୍ରେମ, ସେଟା ମାନେ ସବୁ ଫ୍ରେମ ବାଲା ବି ଥିଲା ବୋଧେ। ଏଟା ସବଟା ଅଛି ଫ୍ରେମରେ। କେନ୍ତା ଲାଗୁଛେ ଯେ କହିବେ? ଉଫ୍, ଦେଖୁନ୍, ଗୁଟେ ବଡ ସପ୍ଟା ରହେବା, ଆଉ ଧଡ଼ିରେ ହେନ୍ତା ଛୋଟ ଛୋଟ ସପ୍ଟା ମାନେ। ଇଟା ବି 45 ବାଲା ଏ। ଆପଣ ସପ୍ଟା ଦେଖିର୍ ଜାନି ପକଉଥିବେ ପ୍ରାଇସ୍ ମାନେ କେନ୍ତା ଅଛି ଯେ। ଆମେ ରେଟ୍ 50% କାଟି କାଟି କହୁଛୁ, ଡିସକାଉଣ୍ଟ କରିକି। ଇଟା ଗୁଟେ ଭଲ୍ ଲାଗ୍ସି। ଇଟା ପିଲୋ କଭର ବାଲା ଆଜ୍ଞା। ଓହୋ, ଦେଖୁନ୍, ଇଟା pillow cover, with pillow cover ଅଛି ଏଥିରେ। ଇଟା ଆର ସାଇଡ୍ କରି। ହଁ, ଏଇଟା ପିଲୋ କଭର। ମାନେ ଏଇ ସାଇଡ୍ କରୁନ୍। ଆ ଦେଖୁନ୍, ଏଇଟା ପିଲୋ କଭର ଅଛି, ଆଉ ଏଇଟା ତାର ବ୍ୟାକ୍ ସାଇଡରେ ରହିବା ଗ୍ରେ କଲରଟା ପିଲୋ କଭରର। ଏଇଟା ବଡିରେ ରହିବା। ଆଉ ମଝିରେ ଗୁଟେ ବଡ ସପ୍ଟା ରହିବା, ମାନେ ଇ ଟାଇପର ହିଁ ସପ୍ଟା ରହିବା। ଏଇଟା ଦେଖୁନ୍, ବଡ ସପ୍ଟା ରହିବା ପୁରା। ଓ ସାଇଡ୍ ସାଇଡରେ ମାନେ କୁନାରେ ଏଇଠି ଛୋଟ ଛୋଟ ସପ୍ଟା ରହିବା, ଚାରି କୁନାରେ। ଆଉ ମଝିରେ ଗୁଟେ ବଡ ସପ୍ଟାଟେ ରହିବା ଏଇ ଟାଇପର। ବହୁତ ଭଲ ଲାଗୁଛେ। ଏଇଟା କେତେ? ଏଇଟା ବି 45 ନା? ଏଇଟା ବି 45 ବାଲା, ଏଥିରେ ପିଲୋ କଭର ଆସୁଛେ। ୱିଥ୍ ପିଲୋ କଭର, 4500 ବାଲା। ଏଇଟା ଗୋଟେ ପିଲୋ କଭର ବାଲା। ଏଇଟା ମାଛ ମାନେ ଅଛି। ଏଇଟା ବି ବହୁତ ଭଲ ଲାଗ୍ସି। ଏଥିରେ ବି ପିଲୋ କଭର ଆସବା। ବ୍ଲୁରେ, ଘି କଲର କମ୍ବିନେସନ ଅଛି ବୋଧେ। ନାଇଁ, ଲାଇଟ୍ ବ୍ରାଉନ କଲର ଏ। ତାର ପିଲୋ କଭର କେନ୍ଟା ଆର ସାଇଡ୍ ବୋଧେ। ର, ର, ର। ଏଟାର ପିଲୋ କଭରଟା ଏଇଟା ଆଦେ ଭିତର ଆଡେ ଅଛି। ଏଇଟା ଦେଖୁନ୍, ଏଇଟା ତାର ପିଲୋ କଭରଟା। ଏଇଟା ମାଛ। ଦେଖୁନ୍, ବହୁତ ସୁନ୍ଦର ଲାଗୁଛେ। କେନ୍ତା ଲାଗୁଛେ? ଏଇଟା ଗୁଟେ ଖୁଲି ଦେଇଛେଁ ତ ପୁରା ଭଲସେ ଦେଖେଇଦେମା। ଇଆଡ଼େ କି କର। ଏଇଟା ଦେଖୁନ୍, ତାର ବଡିରେ ରହିବା। ପୁରା ବହୁତ ଭଲ। ହଁ, ଏଥିରେ ବଡ ମାଛ ଅଛି। ଆଉ ଏଇଟା ତାର ଚାରି କୁନାରେ ରହିବା। ଦେଖୁନ୍, ଫ୍ରେମ ଟାଇପର ଅଛି। ଆଉ ଏଇଟା ବି କିଙ୍ଗ ସାଇଜର ସବୁ, ୱିଥ୍ ପିଲୋ କଭର ବାଲା, ବହୁତ ଭଲ ଲାଗୁଛେ। ଓହୋ, ହଁ, ହେ ଗୁଟେ ଡିଜାଇନ ହେ, ଏଇଟା ଗ୍ରୀନ କଲରରେ ଅଛି, ଗ୍ରୀନରେ ଗ୍ରେ କମ୍ବିନେସନ। ଏଥିରେ ବି ପିଲୋ କଭର ରହିବା। ଏଇଟା ବି ଟିକେ ଖୋଲି। ନାଇଁ, ହେ ସେମ୍ ସପ୍ତା ଅଛି। ଏଇଟା ଦେଖୁନ୍, ଏଇଟା ପୁରା ଖୁଲିଗଲା। ବହୁତ ଭଲ ଲାଗୁଛେ। ଆର ସେଟ୍ କରିଦିଅ, ଆର ସେଟ୍ କରିଦିଅ। ଆଜିର ବେଡସିଟ୍ କଲେକ୍ସନ ମତେ ବହୁତ ଭଲ ଲାଗଲା। ଦେଖୁନ୍, ଆପଣମାନଙ୍କୁ କେନ୍ତା ଲାଗୁଛେ। କମେଣ୍ଟ ଟିକେ ଜଣାବେ ଓ ଆମର ଡିସ୍କ୍ରିପ୍ସନରେ ଦିଆହେଇଛି। ଏଟା ଗ୍ରୀନ କଲର ଅଛି, ଭିଡିଓରେ ଟିକେ ସୁମତି କଲର ଟାଇପର ଦିଶୁଛି, ମ୍ୟାନେଜ କରିଦେବେ। ଏଟା ଗ୍ରୀନ କଲର। ଭିଡିଓର ତଲେ ବି ଆମର ନମ୍ବର ଦିଆହେଇଛି। ଭିଡିଓରେ ସବସ୍କ୍ରାଇବ, ସେୟାର କରିନେବେ ଆମର ଭିଡିଓକେ। ଆଉ ଆଜିକା ଭିଡିଓ କେନ୍ତା ଲାଗୁଛି କହିବେ। ଏଇଟା ଦେଖା ହେଇଛି, ଏଇଟା ଦେଖା ହେଇଛି। ଏଇଟା ପିଲୋ କଭର ବାଲା, ଡବଲ ଅଛି ପିଲୋ କଭର ବାଲା। ଏ ପିଲୋ କଭର ବାଲା ସବୁ 4500 ପଡୁଛେ। ଦେଖୁନ୍, ଆଜିର ଭିଡିଓ କେନ୍ତା ଲାଗଲା ସବେ କହିବେ, କମେଣ୍ଟରେ କହିବେ, ଆଉ ଲାଇକ୍, ସେୟାର, ସବସ୍କ୍ରାଇବ କରିଦେବେ। ନମସ୍କାର, ଜୟ ମା ସମଲେଇ।